ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞାମାନେ, ସମ୍ବଲପୁରୀ ମ୍ୟୁଜିକ୍ ଜଗତନ ଆରକେ ରକଷ୍ଟାର ରୁକୁ ସୁନାଙ୍କୁ ତ ଆପଣମାନେ ସମସ୍ତେ ଜାନିଥିବେ। ତାଙ୍କର ଡିମାଣ୍ଡ ମୂଲରୁ ରହି ଆସୁଛେ। ତାଙ୍କର ଅର୍କେଷ୍ଟ୍ରା ମୂଲ ହେଇଗଲେ କି ଲୋକ୍ କୁସେ କୁସେ ଦୂରୁ ଲାଇନ୍ ଲାଗସନ୍। ଆପଣମାନେ ତ ତାଙ୍କର ଗୀତମାନେ ଆଉ ଅର୍କେଷ୍ଟ୍ରା ଦେଖିଥିବେ। ହେଲେ ଆଜିର ଭିଡିଓରେ ଆପଣମାନଙ୍କୁ ଜଣେଇଦେମା ଯେ ସେ ଗୁଟେ ଗୀତ ଗାଇଲେ କେତେ ଟଙ୍କା ନେସନ୍ ଆଉ ସେ ମାସକ କେତେ ଟଙ୍କା ରୋଜଗାର କରସନ୍। ଭିଡିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଛିଟିଆ ଅନୁରୋଧ ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଆଜ୍ଞାମାନେ, କର୍ମୀ ସେଟିଂ, ଚପ୍ କରାଟି, ଟିକଟକ୍ ବାଲି, ଗଜଲ ଗଜଲ ଭମରାରେ, ଡଙ୍ଗର ତଲେ ରସରକେଲି ଭଲିଆ ସୁପରହିଟ୍ ଗୀତମାନେ ଗେଇକରି ସମ୍ବଲପୁରୀ ମ୍ୟୁଜିକ୍ ଜଗତରେ ନିଜର ନାଁକେ ପହଲା ଧାଡ଼ି ଥି ରଖିପାରିଛନ୍ ସିଙ୍ଗର ଆରକେ ରକଷ୍ଟାର ରୁକୁ ସୁନା। ଆଉ ତାଙ୍କର ଅର୍କେଷ୍ଟ୍ରା ପ୍ରୋଗ୍ରାମମାନେ ଓଡ଼ିଶା ତଥା ଓଡ଼ିଶା ବାହାରେ ଛତିଶଗଡ଼ନ ବି ବହୁତ ଫେମସ୍ ହେଇସାରିଛେ। ତାର୍ ସାଙ୍ଗେ ସାଙ୍ଗେ ସେ ଆକ୍ଟିଂ, ସିଙ୍ଗିଂ, ଡ୍ୟାନ୍ସିଂ ସବୁଥିରେ ଧୁରନ୍ଧର ଅଛନ୍। ସେ ସମ୍ବଲପୁରୀ ଜଗତରେ ଏନ୍ତା ନାଁ କମେଇଛନ୍, ଯେନ୍ଟାକି କିହେ ତାଙ୍କର ରେକର୍ଡ ଭାଙ୍ଗି ନି ପାରନ୍। ସେ ଗୁଟେ ଗୀତ ଗାଏଲେ ପ୍ରାୟ 6000 ଟଙ୍କାରୁ 8000 ଟଙ୍କା ତକ୍ ନେସନ୍। ତାର୍ ସାଙ୍ଗେ ସାଙ୍ଗେ ସେ ଭିନ୍ ଭିନ୍ ଷ୍ଟେଜ୍ ପ୍ରୋଗ୍ରାମ, ଭିନ୍ ଭିନ୍ ଅର୍କେଷ୍ଟ୍ରାରେ ବି ବହୁତଟେ ପଇସା କମାସନ୍। ତାଙ୍କର ଗୁଟେ ୟୁଟ୍ୟୁବ୍ ଚ୍ୟାନେଲଟେ ଅଛେ, ଯେନ୍ ଚ୍ୟାନେଲର ନାଁ ହଉଛେ ଆରକେ ରକଷ୍ଟାର ରୁକୁ ସୁନା। ସେ ଚ୍ୟାନେଲରେ ସବୁବେଲେ 50 ଲକ୍ଷରୁ ଅଧିକ ଭ୍ୟୁଜ୍ ରହେସି। ଆଉ ସେ ଚ୍ୟାନେଲରେ ସେ ମାସକ ପ୍ରାୟ 40,000ରୁ 60,000 ଟଙ୍କା ତକ୍ କମେଇ ଦେସନ୍। ଆମେ ଯଦି ତାଙ୍କର ଟୋଟାଲ ମନ୍ଥଲି ଇନକମ୍କେ ଦେଖମା, ସେ ମାସକ ପ୍ରାୟ 60,000ରୁ 80,000 ଟଙ୍କା ତକ୍ ଇନକମ୍ କରିଦେସନ୍। ଆରକେ ରକଷ୍ଟାର ରୁକୁ ସୁନା ଗୁଟେ ଏନ୍ତା କଲାକାର, ଯିଏ କି ଡ୍ୟାନ୍ସିଂ ହଉ କି ସିଙ୍ଗିଂ ହଉ କି ଗୀତ ହଉ କି ନାଚ ହଉ, ସବୁଥିରେ ସେ ଧୁରନ୍ଧର ଅଛନ୍। ଆଉ ସମ୍ବଲପୁରୀ ମ୍ୟୁଜିକ୍ ଜଗତକେ ଏନ୍ତା ସୁପରହିଟ୍ ଗୀତମାନେ ଦେଇଛନ୍, ଯେନ୍ଟା କି ତାଙ୍କର ରେକର୍ଡ କିଏ ଭାଙ୍ଗି ନି ପାରନ୍। ତ ଆଜିର ଭିଡିଓରେ ଆପଣମାନଙ୍କୁ ଜଣେଇଦେଲା ଯେ ଆରକେ ରକଷ୍ଟାର ରୁକୁ ସୁନାଙ୍କର ମନ୍ଥଲି ଇନକମ୍ କେତେ ଆଉ ସେ ଗୁଟେ ଗୀତ ଗାଇଲେ କେତେ ଟଙ୍କା ନେସନ୍। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଜୟ ହିନ୍ଦ, ଜୟ ଭାରତ।